ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଆପଣମାନଙ୍କର ଅତି ନିଜର, ଅତି ପରିଚିତ ଗୋପୀନାଥ ଛତାବରା ଦିଲ୍ ଖୋଲିକରି ସ୍ୱାଗତ କରୁଛେଁ ମୋର୍ କବିତାର ଦୁନିଆକେ। ଆଜି ଆପଣମାନଙ୍କୁ ଗୁଟେ କବିତା ଶୁଣାମି। କବିତାର ନାଁ ହେଲା ମୁଇଁ ତ ଗରିବ୍ ପିଲା। ମୁଇଁ ତ ଗରିବ୍ ପିଲା ରେ, ମୁଇଁ ତ ଗରିବ୍ ପିଲା, କେନ୍ କାମଟେ କର୍ମି ବୋଲେ ହେଉଛେଁ ଗୁଲଗୁଲା। ମୁଇଁ ତ ଗରିବ୍ ପିଲା ରେ, ମୁଇଁ ତ ଗରିବ୍ ପିଲା। ଆରେ ଭାବିଥିନି ମୁଇଁ ପଢ଼୍ମି ବୋଲି କେତିନି କେତେ ପାଠ୍, ଆରେ ଭାବିଥିନି ମୁଇଁ ପଢ଼୍ମି ବୋଲି କେତିନି କେତେ ପାଠ୍, କାଁ କର୍ମି ପଏସା ନାଗି ପତର୍ ନେ ହଜି ଯାଉଛେ ମୋର୍ ବାଟ୍। ଯାହା ପାର୍ନି ତାହା ପଢ଼୍ନି, ମେଟ୍ରିକ୍ +2 ସାରିଦେନି, +3ରେ ଆଡମିସନ୍ କନି, ଫରମ୍ ଫିଲ୍ଅପ୍ କଲା ବେଲେ ଧରା ପଡ଼ିଗନି, ପଏସା ନାଇଁ କି ପତର୍ ନାଇଁ ହେଉଛେଁ ମୁଇଁ ହୁରଗୁନି। ମା ବୁଆ ଯେ କେତେ ଦେଲେନ, ଦେଇ ଦେଇ କରି ଥକି ଗଲେନ, ଆର୍ ନାଇନ ପଏସା ପତର୍। ଯାହାର୍ ପାଖେ ପଏସା ଅଛେ ସେ କରୁଛେ ବତର୍, ଯାହାର୍ ପାଖେ ପଏସା ଅଛେ ସେ କରୁଛେ ବତର୍। ପଏସା ନାଇଁ କି ପତର୍ ନାଇଁ, କେନ୍ତା ପଢ଼୍ମି ପାଠ୍, ଭାବିଦେଲା ଯେ ହଜି ଯାଉଛେ ମୋର୍ ବୁଦ୍ଧି ବାଟ୍। ପିନ୍ଧବାକେ ସାର୍ଟ ନାଇଁ କି ପ୍ୟାଣ୍ଟ ନାଇଁ, ପେଟର୍ ଲାଗି ନାଟ୍, କେନ୍ତା ହେଲା କାଣା କର୍ମି ଦେଖେଇ ଦିଅ ପ୍ରଭୁ ବାଟ୍। ପାଠ୍ ପଢ଼ାକେ ମନ୍ ଲାଗୁଛେ, ଭବିଷ୍ୟତ କଥା ଭାବିଦେଲା ଡର୍ ଲାଗୁଛେ, କେନ୍ତା କର୍ମି ମୁଇଁ, ପାଠ୍ ଦି ଅଖର୍ ନାଇଁ ପଢ଼ଲେ ସିଓର ପଡ଼୍ମି ଭୁଇଁ। ମୁଇଁ ତ ଗରିବ୍ ପିଲା ରେ, ମୁଇଁ ତ ଗରିବ୍ ପିଲା, ପାଠ୍ ଦି ଅଖର୍ ପଢ଼୍ମି ବୋଲେ ହେଉଛେଁ ଗୁଲଗୁଲା। ମୁଇଁ ତ ଗରିବ୍ ପିଲା ରେ, ମୁଇଁ ତ ଗରିବ୍ ପିଲା। ଆରେ ପଛ ଘୁଞ୍ଚା ନୁହେଁ ବୀରର ଜାତ, ପାଠ୍ ହେଉଛେ ଆମର୍ ମିତ, ନାଇଁ ଛାଡ଼େ କେଭେ ପାଠ୍। ଜୀବନ ଥିବାର୍ ଯାଏକ୍ ପଢ଼ୁଥିମି ସବୁଦିନେ ମୁଇଁ ପାଠ୍, ଜୀବନ ଥିବାର୍ ଯାଏକ୍ ପଢ଼ୁଥିମି ସବୁଦିନେ ମୁଇଁ ପାଠ୍। ଯେତେ ପଢ଼ଲେ ବି କେଭେ ନାଇଁ ସରେ ସତେ ପାଠ୍, ପାଠ୍ ପଢ଼ଲେ ସିନା ଦିସ୍ବା ବୁଦ୍ଧି ବାଟ୍। ପାଠର୍ ଲାଗି କାମ୍ କର୍ମି, ମେହନତ୍ କର୍ମି, ଆନ୍ମି ପଏସା ପତର୍, ଫରମ୍ ଫିଲ୍ଅପ୍ କଲା ବେଲେ ହେଇଯିବା ବତର୍। ମେହନତ୍ କର୍ମା, ପାଠ୍ ପଢ଼ମା, ନାଇଁ ମାନୁ କେଭେ ହାର୍, ପାଠ୍ ପଢ଼ୁଥିମା ବୋଇଲେ ସିନା ପାଏମା ଆମେ ବିଭିନ୍ନ ଉପହାର। ଭାଇ ଓ ଭଉଣୀ ମାନକୁ ମୁଇଁ ରିକ୍ୱେଷ୍ଟ କରୁଛେଁ, ବିନତି କରୁଛେଁ, ଯେତେ ଅସୁବିଧା ହେଲେ ବି କେଭେ ନାଇଁ ଛାଡ଼ିଦେବ ପାଠ୍। ପାଠ୍ ଦି ଅଖର୍ ପଢ଼ମା ବୋଲେ ଦିସ୍ବା ବୁଦ୍ଧି ବାଟ୍, ଦିସ୍ବା ବୁଦ୍ଧି ବାଟ୍।